ନମସ୍କାର, ମୁଇଁ ଧନେଶ୍ୱର, ଡିଏନ୍ ଷ୍ଟାଇଲ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ମୋର ସ୍ୱାଗତ। ଜିଓ7 ଆପ୍ରେ କେନ୍ତା କରି ଜିଓ କଲର୍ ଟ୍ୟୁନ୍ ଦେବେ, ସେଟା ଆଜି ଭିଡ଼ିଓରେ ବତାମି। ତ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଅଧାରୁ ଯଦି କାଟିଦେଲେ ବୁଝି ନି ପାରନ୍। କେନ୍ତା କରି ଜିଓ7 ଆପ୍ରେ ଜିଓ କଲର୍ ଟ୍ୟୁନ୍ ଦେବେ, ସେଟା ଆଜି ଭିଡ଼ିଓରେ ବତାମି। ତ ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ଆଉ ଡେରି ନି କରୁନ୍, କେନ୍ତା କରି ଜିଓ7 ଆପ୍ରେ ଜିଓ କଲର୍ ଟ୍ୟୁନ୍ ଦେବେ, ଚାଲୁନ୍ ଦେଖମା। ତ ପହେଲା ଜିଓ7 ଆପ୍କେ ଯିବେ। ଜିଓ7 ଆପ୍କେ ଗଲା ପରେ ଯେନ୍ କଲର୍ ଟ୍ୟୁନ୍କେ ଦେବାର୍ ଲାଗି ଚାହୁଁଛନ୍, ତ ସେ କଲର୍ ଟ୍ୟୁନ୍କେ ଦାବି ଦେବେ। ଦେଖୁନ୍, ମୁଇଁ କଲର୍ ଟ୍ୟୁନ୍ ଦେବାର୍ ଲାଗି ଚାହୁଁଛେଁ, ତ ଇ କଲର୍ ଟ୍ୟୁନ୍କେ ଦାବି ଦେନି। ଦେଖୁନ୍, ତଲେ ଲିଖା ହେଇଛେ "बेवफा तेरा मुस्कुराना"। ତ ମୁଇଁ କଲର୍ ଟ୍ୟୁନ୍କେ ଦେବାର୍ ଲାଗି ଚାହୁଁଛେଁ। ଦେଖୁନ୍, ତ ଗୀତ ଆସ୍ଲା ପରେ ଦେଖୁନ୍, ରାଇଟ୍ ସାଇଡ଼୍ ତିନିଟା ଡଟ୍ ଚିହ୍ନ ଅଛେ, ତ ସେନ୍କେ ଦାବି ଦେବେ। ଦାବଲା ପରେ ଦେଖୁନ୍, ଇନେ ଲେଖା ହେଇଛେ ସେଟ୍ ଜିଓ ଟୋନ୍, ତ ସେନ୍କେ ଦାବି ଦେବେ। ଦାବଲା ପରେ ସେଟ୍ ଜିଓ ଟୋନ୍କେ ଫେନ୍ ଥରେ ଦାବି ଦେବେ। ତ ଦାବଲା ପରେ ଦେଖୁନ୍, ଜିଓ କଲର୍ ଟ୍ୟୁନ୍ ଦେଇ ହେଇଗଲା। ତ ଆପଣ ଜିଓ କଲର୍ ଟ୍ୟୁନ୍ ଏନ୍ତା କରି ଦେବେ। ଦେଖୁନ୍, ମେସେଜ୍ ପଲେଇ ଆଇଲା, ଜିଓ କଲର୍ ଟ୍ୟୁନ୍ ସକ୍ସେସଫୁଲ୍ ବୋଲିକିନା।